ଧ୍ୟାନ ସେ ଶୁନ ମୋର୍ କହେଲା କଥାକେ। ଶୁନିକରି ତମର୍ କଲଜା ହଲି ଯିବା, କିଡନୀ ଫେଲ ହେଇଯିବା, ରକତ ପୁରା ପାଏନ୍ ହେଇଯିବା। ଖାଇଲା ଭାତ ହଜମ ନି ହଇନ ଗୁଟା ଗୁଟା ରହିଯିବା, ପୁରା ଦରପଚିଆ ହେଇଯିବା। ନମସ୍କାର ଆଜ୍ଞାମାନେ, ଭିଡିଓ ଭଲ୍ ଲାଗଲେ ନିହାତି ଭାବେ ଆମର ଭିଡିଓକେ ଲାଇକ୍ ଆର୍ ଚ୍ୟାନେଲକେ ସବସ୍କ୍ରାଇବ କରବେ। ତ ଆଜ୍ଞାମାନେ, କାଣା କହେବ ଆଜକାଲ ଇ ମାଝି ମାନକର କଥା, ବିନା ପରିଶ୍ରମ ଥି ମୁନୁଷ ହେଇଯାଉଛେ ଅଥା। କହେଲେ କଥା ନି ଗାଏଲେ ଗୀତ୍, ମାଝିର ଟେନସନ ଥି ମୁଡ୍ ହେଇଯାଉଛେ ହିଟ୍। ଯେନ୍ ଦିନୁ ବଢ଼ିଗଲା ଘରେ ଘରେ ପୁରେ ପୁରେ ଲଭ୍ ଇସ୍କ ମହାବାତ, ଇଟା ସତ୍ କଥା ହେ ଜାନବ, ବିହା ହେଇ ସାରଲେ ସେ ଚିକିର ପୁହ ବାଧ୍ୟ ପିଇବା ମଦ। ତ ଆଜ୍ଞାମାନେ, ମଦ କାଁ କରି ପିଇବା ଆପଣମାନେ ସେଟା ଭଲ୍ ଭାବେ ଜାନିଛନ୍। ଆଜକାଲିର ମାଝି ମାନେ ମୁନୁଷକେ ଇଂରେଜ ଶାସନ କଲା ଚୋଟ ଶାସନ କରୁଛନ୍। ବୁପରା ମୁନୁଷ ଇଂରେଜ ନାଇଁ, ସେ ଦେଶୀ ଲୋକ। ଟେନସନର ମାରେ ଆର୍ କାଁ କରବା, ଦେଶୀ ପିଇବାର ଷ୍ଟାର୍ଟ କରି ଦଉଛେ ହେତିର୍ ଲାଗି। ମୁଇଁ ଇନ ଗୁଟେ କଥା କହେମି ଆଜ୍ଞାମାନେ, ଯେନ୍ ମାଝି ଘରେ ଦାଦାଗିରି କରୁଛେ, ଫୁଟାଣି ମାରୁଛେ, ଘଏତାକେ ଘଏତା ବୋଲି ନି ମାନବାର, ହଲିଆ ବନେଇ ଦେଇଛେ, ନକର ବନେଇ ଦେଇଛେ, ଖୁରି ଗିନା ବନେଇଛେ, ଘର ଦ୍ୱାର ବନ୍ଧେଇ କରୁଛେ, ହେନ୍ତା ମାଝିକେ ଆଜ୍ଞାମାନେ ଯେତେ ଜଲଦି ପାରୁଛନ୍ ସେତେ ଜଲଦି ଛାରି କରୁନ୍। ଯଦର ବି ଆପଣମାନେ ଛାରି କରି ନାଇଁ ପାରନ୍ ଆଜ୍ଞାମାନେ, ତ ମୁଇଁ ଇନ ଗୁଟେ କଥାଟେ ପୁରା ସାଫ ସାଫ କହେବାର୍ ଲାଗି ଚାହେମି। ଯେତେ ଜଲଦି ପାରୁଛନ୍ ଫେନ୍ସି ଷ୍ଟୋରକେ ଯାଉନ୍, ଦର୍ଜନେ ଚୁଡ଼ି ଘିନି ଆନୁନ୍ ଆର୍ ଦୁହି ହାତେ 6 6 ପଟ 12 ପଟ ଚୁଡ଼ି ପିନ୍ଧୁନ୍। ସେ ମୁନୁଷ ମୁନୁଷ ନୁହେଁ ସେ ଆଜ୍ଞା, ଯେନ୍ ମୁନୁଷ ମାଝି ବୁଧିଆ ଏ। ବିହା, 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 ବିହା। ଉଧଲିଆ ବିହା, ପଏସା ମୁଡ଼ା ବିହା, ଘର ଢୁକା ବିହା, ମନିର ବିହା, ହାତ ଧରା ବିହା, ଯେନ୍ତା ଲାଗୁଛେ ଆଜକା ମାରିଛେ ଟିହା। ଖର୍ଚ୍ଚା କରି ଆରେଞ୍ଜ ମ୍ୟାରେଜ ବିହା ହେଇଥିବୁ, ମାଝି ଉଧଲିଆ ପଲେଇ ଗଲେ ଘରେ ଧାନ ଧୁକୁଥିବୁ। ଯଦର ବି ବାବୁରେ ଲଭ୍ ମ୍ୟାରେଜ କଲୁ, ମାଝି ସାଙ୍ଗେ ସାରା ଜୀବନ ଗାଇଲ ଝଗର ହେଇ ମରିଯିବୁ। ମାଝିର ଲାଗି କଲିଗାଲି, ମାଝିର ଲାଗି ନାଟ, ଦିହି ସରିଗଲେ ସବୁ ସରିଯିବା, ସରିଯିବା ଦୁନିଆର ହାଟ।